ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ଇଟା 14 ତାରିଖ ସଣ୍ଡେ ଦିନର ଭିଡିଓ ଏ। ଦେଖୁନ୍, ସକାଲେ ଚୁଡ଼ା ଉପମା ନାସ୍ତା ବନେଇଥିଲି ଆଜ୍। ତୁଷାରର ଡେଡି ଖାଇ ଖୁଆ କରି ହେଟା ଗଲେନ ଦୁକାନକେ, ତାକର ଡ୍ୟୁଟିକେ। ତାକର ଗଲା ପରେ ଇଟା ତୁଷାର ବି ଆଜ୍ ଉଠି ଗଲାନ, ସେ ବି ନାସ୍ତା ନାସ୍ତି ଖାଇ ସାରଲାନ। ତ ଇଟା ଡ୍ରେସିଂ ଟେବୁଲକେ ଟିକେ ମୁଇଁ ସଫା କରିଦଉଛେଁ, କେତେ ଦିନୁ ହେଟା ସଫା ନାଇଁ କରିଥେଇ, ଘାଏକେ ମଇଲା ହେଇଯାଉଛେ, କେନୁ ଏତ୍କି ଧୁଇଲ୍ ମାନେ ଉଡୁଛେ ଯେ କି ଜାନେ ରେ ବୁଆ। ଏଟା ତ ସଫା ସୁତରା କରିଦଉଛେଁ। ଆଉ ତାର୍ ପରେ ଚାଦର, ବେଡସିଟ୍ ଆଜ୍ ସବୁ ସଫା କରମି ସବୁକେ ଆଜକା। ତୁଷାରର ୟୁନିଫର୍ମ, ତାର୍ ଜୁତା, ଚପଲ, କାଣା କାଣା ସବୁ ସଫା କରବାର୍ ଅଛେ। ଘରର୍ ବି ଇଆଡ଼୍ ସିଆଡ଼୍ ହେଇକରି ଟିକେ ଅଛେ, ସାମାନ ପତର୍ ମାନକେ ସବୁ ସେଟିଂ କରବାର୍ ଅଛେ, ସଫା କରବାର୍ ଅଛେ। ତ ପହଲା ଡ୍ରେସିଂ ଟେବୁଲକେ ସଫା କରିଦେଲି। ଦେଖୁନ୍, ଡ୍ରେସିଂ ଟେବୁଲ ଏଟା ମୋର୍ ହେଇଗଲାନ ରେଡି। ତ ନିନି ଆମର୍ ବେଶୀ ସାମାନ ନାଇଁ ରଖବାର୍ ଉପରେ, ନିନି ଆମର୍ ଲମ୍ପି ପକାସି, ପକେଇଦେ ସବୁ ସାମାନକେ ଆନିକରି, ତେଲ୍ ପାଉଡରକେ ଢାଲୁଥିସି ହେଥିଲାଗି। ତ ଦେଖୁନ୍, ଏଟା ଡ୍ରେସିଂ ଟେବୁଲର କାମ ସରିଲା କି ଏଟା ଝାଡୁ ଝଡ଼ା ଟିକେ ମାରି ଦଉଛେଁ। ତ ଏତ୍କିରେ ଆମର୍ ଲାଡୁ ବି ଉଠି ଗଲାନ। ଆଉ ଏଥର ଗାଧି ଗଧା ଯିମୁ ଆମେ ଆଉ ଦୁହି ଜନେ। ତ ପହଲା ବେଡସିଟ୍କେ ବିଛେଇ ଦେସି କହେଲି, ଦସେଇ ଦେସି, ଚେଞ୍ଜ କରିଦେସି, ଏକା ସାଙ୍ଗେ କାଚି କୁଚା ଦେମି କହେଲି। ଆଉ ଏଟା ଦେଖୁନ୍, ପହଲା ଜରି ଦେଇ ଦେଇଛେଁ, କାଁଜର କି ଲାଡୁ ଏଛେନ୍ ପୁରା କହି ନୁହେଁ ଜାନେ ଏକ ଯିବାରଟା, ସେଥିର୍ଲାଗି। ତ ଏଟା ଜରି ଦେଇଦେଲି ଆଉ ଚାଦରକେ ପହଲା, ବଡ ଚାଦର ଗୁଟେ ଏଟା ଦସେଇ ଦଉଛେଁ। ଏଟା ଫିକ୍ସ ଚାଦର ଏ। ତାର୍ ପରେ ତାର୍ ଉପରେ ଆଉ ଗୁଟେ ଦସେଇ ଦେମି, ଯୋଉ ଡବଲ ଚାଦର ଦସାସି, ଗୁଟେ ନ ଦସେଇଥିଲେ କାଣା କି ଖସରି ଯାଉଥିସି, ସେଥିର୍ଲାଗି। ତ ଏଟା ଫିକ୍ସ କରି କରି ଦସେଇ ଦେଲି, ଦେଖୁନ୍, ସେକେଣ୍ଡଟା ବି। ଆଉ ତାର୍ ପରେ ଏଛେନ୍ ଆସ୍ମୁ ଆଉ ରନ୍ଧା ବଢ଼ା ଏଟା ଷ୍ଟାର୍ଟ କର୍ମୁ। ଲାଡୁ ଆଉ ମୁଇଁ ଗାଧେଇ ପୋଡ଼ି କରି ଆଏମୁ। ଦେଖୁନ୍, ଏଟା ଆସି ଗଲୁନ, ଲାଡୁ ଏଟା ବଇଛେ, ତାକେ ଡ୍ରେସ୍ ଚେଞ୍ଜ କରମି, ହେଥିଲାଗି ରିନୁ ବସେଇ ଦେଇଛେଁ। ତ ଫ୍ରେଣ୍ଡସ୍, ଦେଖୁନ୍, ଆଜକା ଆମେ ବରି ଖଟା ଏଟା ବନାମି ଆଜକା। ବରି ଖଟା ଆଉ ଟମାଟର ଏଟା ଦେଇକରି ବରିର ଖଟା ବନାମି ଆଜକା। ସକାଲ ବେଲେ ଏଟା ଚିକେନ୍ ନାଇଁ କରିନ, ଉପର ବେଲେ ବଡ଼ ବଜାରେ ଯେନୁ ଆମେ ରହୁଥିଲୁ ପହଲା, ସେନର ଆମର୍ ପଡ଼ୋଶୀ ଗୁଟେ ଆସବେ କୁନୁଆ ସନ୍ଧ୍ୟା ବେଲେ। ତ ସନ୍ଧ୍ୟା ବେଲେ ଏକା ସାଙ୍ଗେ ଚିକେନ୍ କରମୁ, ସେଥିର୍ଲାଗି ଏଛେନ୍ ସକାଲେ ନର୍ମାଲି ଏଟା ଖଟା କରି ଦଉଛେଁ ବରିର, ଆଲୁ ଭଜା ବନେଇଦେମି ଆଉ ଖାଇଦେମୁ, ଏନ୍ତା ମାନେ ନା କରିନ। ତ ଦେଖୁନ୍, ବରିକେ ଭାଜି କରି ଉଲଚି ଦେଲି ଆଉ ଟମାଟର ହେଟା ହେଲା କି ଏଟା ଖଟା ଟିକେ ବନେଇଦେଲି। ତ ଇଆଡ଼େ ଆଲୁକେ ଭଜା ବସେଇ ଦେଇଛେଁ। ଦେଖୁନ୍, ଆଲୁ ଭଜାଟା ରେଡି ହେଇଗଲାନ। ତ ପହଲା ଟିକେ ଏଛେନ୍ ଲାଡୁକେ ଟିକେ ଦେଇଦେମି, ସେ ଟିକେ ଖାଏବା। ଆଉ ମିର୍ଚା ମିର୍ଚି ନାଇଁ ଦେଇ, ମିର୍ଚା ଦେଲେ ତ ସେ ଖାଇ ନାଇଁ ପାରେ, ସେଥିର୍ ଲାଗି। ତ ଦେଖୁନ୍, ଏଟା ଲାଡୁକେ ଖାଏବାର୍ ଲାଗି ଦେଇ ଦେଇଛେଁ, ତ ସେ ଏଟା ଖାଉଛେ। ଟିକେ ଗରମ ଥିଲା, ହେଥିର୍ ଲାଗି ଇଏ କରୁଥିଲା। ତ ତାକେ ବଢ଼ିଆ ଲାଗୁଛେ, ତ ହେଟା ଖାଉଛେ ଆଲୁ ଭଜାକେ। ଦେଖୁନ୍, ଉସତ୍ ହେଇକରି ଏଇଟା ବଜିଥିଲାନ କେତେ, 1 ବଜିଥିଲାନ। ତ ଆପଣମାନେ କେନ୍ତା ବନାସନ୍ ବରି ଖଟା ଆଉ ଏନ୍ତା ଆଲୁକେ କେନ୍ତା ଡିଜାଇନରେ ଭାଜସନ୍ ଯେ କମେଣ୍ଟ କରି କରି ବତାବେ। ଆଉ ଆମର୍ ତୁଷାର ତ କେନ୍ସି ଜିନିଷ୍ ଖାଇବାର୍ ପସନ୍ଦ ନାଇଁ କରେ, ହେଥିଲାଗି ତ ତାର୍ ଦିହି ନାଇଁ ଲାଗବାର୍, ଏକଦମ୍ ପତଲୁଟେ ଅଛେ। ଆଉ ଲାଡୁ ବାଗିର୍ ଖାଏତା ପିତା ବେଲେ ତାର୍ ବି ଶରୀରଟା ଟିକେ ଲାଗତା। କେଭେ କେନ୍ସି ଜିନିଷ୍କେ ଖା କହେଲେ ଭଲ୍ କରି ହଁ କହେ ନାଇଁ, କିଛି ନାଇଁ। ଆଉ ଜବରଦସ୍ତି ଖାଉଥିବା ନ। ତ ଦେଖୁନ୍, ଇଟା ଲାଡୁ ରାନୀ ମୋର୍ ଇଟା ଖାଉଛେ ମୋଟୁ ପତଲୁ ଦେଖି ଦେଖି ଟିଭିରେ। ତ ଆଜିର ଖାନା ଇଟା ରେଡି ହେଇଗଲା ଦେଖୁନ୍। ଇଟା ସନ୍ଧ୍ୟା ବେଲର୍ 6 ବଜେର ଭିଡିଓ ଏ। ଇମାନେ ଆସିଗଲେନ କୁନୁଆ ମାନେ। ଦେଖୁନ୍, ଇ ଦୁହି ଭାଇ ବହେନ୍ ଟୁଇନ୍ସ ଆନ୍। ତ ଇଟା ତୁଷାର ନାସ୍ତା ଆନିଥିଲା, ନାସ୍ତା ନେଇକରି ଆଇଥିଲା। ତ ଇଟା ସିଙ୍ଗଡ଼ା ଖାଉଛନ୍, ଛୁଆମାନେ ସିଙ୍ଗଡ଼ା ପାଟି କରୁଛନ୍। ଦେଖୁନ୍, ତୁଷାରର ଡେଡି ଚିକେନକେ ଆନି ଦେଇଥିଲେ ଆଉ ରଖିକରି ହେଟା 5 ବଜେ ନୁ ପଲେଇଥିଲେ ନ ସେମାନେ ଦୁକାନକେ। ତ ଆମର୍ ଲାଡୁ ରାନୀ ଦେଖୁନ୍ ସିଙ୍ଗଡ଼ା ଖାଉଛେ। ତ ଏମାନଙ୍କର୍ ନାୟ ନାସ୍ତା, ତାକର୍ ମମି ହେଟା ଖୁଏଇ ଦଉଛନ୍। ସେ ନାନୀ ଲାଡୁକେ ଆମର୍ ଖୁଏଇ ଦଉଛନ୍। ଦେଖୁନ୍, ଏଟା ଖାଉଛେ। ଅକଲିଆ ନାଇଁ କରି ଆମର୍ ନିନି କାହାରିକେ ବି। ପଲେଇ ଯାଏସି ସବକିରର୍ ନିକେ, ହେତ୍କି ଅକଲିଆ ନାଇଁ କରି ବିଲକୁଲ ବି। ତ ଦେଖୁନ୍, ଏଟା ଚିକେନଟା ଆନି ଦେଇଥିଲେ ଯେନ୍, ହେଟା ମୁଇଁ ଧୁଇ ଦଉଛେଁ। ପହଲା ଧୁଇ କରି ରଖିଦେମି, କାଁଜର କି ନାଇଁ ଧୁଇ କରି ରାନ୍ଧଲେ ଆଏସା ବାସି, ହେଥିର୍ଲାଗି ମତେ ଭଲ୍ ନାଇଁ ଲାଗେ। ଅଧା ଲୋକ୍ ଧୁଇ କରି ରାନ୍ଧସନ୍, ଅଧା ଲୋକ୍ ନାଇଁ ବି ଧୁଅନ୍। ତ ଆଜିରଟା ଟିକେ ବେଶୀ ଅନା ହେଇଛେ, ଆଜିରର୍ କେଜେ 700 ଗ୍ରାମ ଚିକେନ୍ ଅଛେ। ବେଶୀ ଜଣ ଅଛୁଁ କହିକରି ଟିକେ ବେଶୀ ହେଟା ଆନିଥିଲେ। ତ ଦେଖୁନ୍, ଧୁଇ ଧୁଆ କରି ପହଲା ମୁଇଁ ରଖିଦେମି, ଇଆଡ଼େ ମସଲାକେ ରେଡି କରିଦେମି। ତ ଦେଖୁନ୍ ଫ୍ରେଣ୍ଡସ୍, ଇଆଡ଼େ ଲେସୁନ୍ ଆଉ ଅଦା ନେଇଯାଇଛେଁ, ଇଆଡ଼େ ଜିରା, ଗୋଟମରିଚ ଆଉ ବଡ଼ ଇଲାଇଚି, ଦାଲଚିନି ଟିକେ, ଜାବିତ୍ରୀ ଟିକେ ଦେଇ ଦେଇଛେଁ। ଆଉ ଏଟାକେ ମସଲାକେ ବାଟି କରି ରଖିଦେଲି, ବାଟି ବଟା କରି ସାଇଡ୍‌ରେ। ଆଉ ଇଆଡ଼େ ଦେଖୁନ୍, ପିଆଜକେ ଭୁଜୁଛେଁ। ପିଆଜଟା 400 ଗ୍ରାମ ପିଆଜ ନେଇଥିଲି ଏତ୍କି ଚିକେନ୍ ଲାଗି। ବେଶୀ ଏକଦମ୍ ପିଆଜ ଦେଲେ ବି ଟିକେ ମିଠା ଲାଗ୍ସି, ସେଥିର୍ ଲାଗି। ତ ଦେଖୁନ୍, ଏଟା ପିଆଜକେ ଭୁଜୁଛେଁ। ଆଉ ଗୁଟେ ସାଇଡ୍‌ରେ ଦାଏଲ୍‌ଟା ହେଇଗଲାନ, ପହେଲାନୁ ଏଟା ସିଝେଇ କରି ରଖିଦେଇଥିଲି ନା, ତ ଏଟା ପରଝି ଦେମି ଏଛେନ୍। ଦେଖୁନ୍, ତ ଏଟା କୁକର୍‌କେ ଇଆଡ଼େ ରଖିଦେଲି ଆଉ ଦାଏଲ୍ ପରଝିବାର୍ ଏଟା ତୟାରୀ କରୁଛେଁ। ତ ସେ ନାନୀ ସାଙ୍ଗେ କଥାବାର୍ତ୍ତା ଲାଗୁଥିଲୁ ଇନ କିଚେନ୍‌ରେ, ଆଉ ଏଟା ରାନ୍ଧୁ ବି ଥିଲି ଦୁହି ଜନେ। ତ ଦେଖୁନ୍, ଦାଏଲ୍‌କେ ଏଛେନ୍ ପରଝି ଦେମି, ଆଉ ଚିକେନ୍ ଏଟା ପିଆଜଟା ହିଆଡ଼େ ଭୁଞ୍ଜି ହଉଛି ଆଉ ଗୁଟେ ସାଇଡ୍‌ରେ, ସେଟା ନୁହେଁ ହଏ କହୁନ୍ ତ। ତ ଦେଖୁନ୍, ଆପଣମାନେ କେନ୍ତା ବନାସନ୍ ଚିକେନ୍‌କେ କମେଣ୍ଟ କରି କରି ବତାବେ। ଆଉ ମୁଇଁ ତ ଏନ୍ତା ବନାସି। ଆଉ ଥରେ ଆଉ ଗୁଟେ, ମାନେ ମସଲାକେ କଞ୍ଚା ସାନି କରି ବି ବନାସନ୍। ଡାଇରେକ୍ଟ ସେ ତେଲ୍ ଗରମ ଥିବା ଆଉ ପିଆଜକେ ଲାଲ୍ କରି ଭୁଞ୍ଜି ଦେବେ। ତାର୍ ପରେ ସେ ଚିକେନ୍‌ରେ ମସଲାକେ ସବୁ ସାନି ଦେଇଥିବେ ଆଉ ହେଟା ଘଣ୍ଟେ ରଖିକରି ତାର୍ ପରେ ଦେଇଦେସନ୍, ହେନ୍ତା ବି ବନାସନ୍। ହେନ୍ତା ଟାଇପ୍‌ର ବି ଥରେ ଦୁଇ ଥର ବନେଇଛେଁ, କିନ୍ତୁ ଇଟାକେ ବେଶୀ ପସନ୍ଦ କରସନ୍ ଏନ୍ତା ବନାବାରଟା, ସେଥିର୍ଲାଗି ଆଜକା ମୁଇଁ ଏନ୍ତା ବନଉଛେଁ। ତ ଆପଣମାନେ କେନ୍ କେନ୍ ନୁ ଦେଖୁଛନ୍ ଭିଡିଓକେ, କମେଣ୍ଟ କରି କରି ବତାବେ। ଭଲ୍ ଲାଗଲେ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଦେଖୁନ୍ ଏଟା ଆଜିର ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ତ ଦେଖୁନ୍, ଏଟା ପିଆଜଟା ଅଧା ବାଗିର୍ ମୁଇଁ ଚପର୍‌ରେ ଚପ୍ କରି କରି ହେଥି ଦେଇଥିଲି, ଆଉ ଥୋଡ଼େ ବଞ୍ଚି ଯାଇଥିଲାଟା ଏଛେନ୍ ଏଟା ଇଏ କରି କରି ଡାଇରେକ୍ଟ ଚପିଂ କରି କରି ହେଥି ଡାଇରେକ୍ଟ ଦେଇଦେସି, ହେଇଯିବା। ତେଲ୍ ଇଆଡ଼େ ମାନେ କଢ଼େଇଟା ବି ବେଶୀ ଗରମ ହେଇଯାଇଥିଲା ନ ବେଲେ ଯେତ୍କି କରିଥିଲି ହେତ୍କିକେ ପହେଲା ଦେଇଦେସି କହେଲି, ତ ସେଟା ହଉଥିଲା। ଆଉ ଇଆଡ଼େ ବାକି ନାନୀ ସାଙ୍ଗେ ଆମେ କଥାବାର୍ତ୍ତା ଦୁଇ ଜନେ ଲାଗୁଥିଲୁ, ଆଉ ଏଟା ଇଆଡ଼େ ରାନ୍ଧୁଛେଁ। ତ ବହୁତ ଦିନ ଏମାନେ ବି ନାଇଁ ଥିଲେ, ଘାଏ ଆସ୍ମୁ ଆସ୍ମୁ ହଉଥିଲେ, ଆସୁ ନାଇଁ ଥାଇ, ତ ଆଇଛନ୍। ତ ଛୁଆମାନେ ସତ୍ ଲାଗ୍ସି ନାଇଁ କେଁ, ଦେଖଲେ ତାକର୍ ସାଙ୍ଗ ସାଙ୍ଗ ଭେଟ୍ ପରିଛନ୍, ତ ଖେଲୁଛନ୍ ଇଆଡ଼େ ସବୁ ଛୁଆମାନେ ଚାରି ଜଣେ। ଆଉ ଇଆଡ଼େ ଆମେ ଦୁଇ ଜଣେ ଅଛୁଁ କିଚେନ୍‌ରେ। ବିରିୟାନୀ ବନାମୁ କହୁଥିଲୁ ଯେ ହେଟା କେତେ ଫଟ୍ ଫଟ୍ ଲାଗ୍ସି, ସେଟା ଭାତ୍ ଗାଲ, ସିଝ, ହେଟାକେ ସବୁ ତାର୍ ରେଡି କର, ଆଉ ବହୁତ ଲେଟ୍ ଲାଗ୍ସି। ହେତ୍କି ଫଟ୍ ଫଟ୍ କରବାର୍ କେ ଏଛେନ୍ ଗଲା ଟାଇମ୍ କେତନି କେତେ ହେଇଯିବା, ହେଥିର୍ ଲାଗି ଥାଉ ନର୍ମାଲି ବନେଇଦେମା କହେଲି। ଆଉ ହେଟା ଯେନ୍ ବଞ୍ଚିଥିଲା ପିଆଜ୍ କେ ଦେଖୁନ୍, ହେଟା ମୁଇଁ ଇଏ କରି ସାରଲି, ତ ହେଟା ନାନୀ ସିଆଡ଼େ ଦେଇ ଦଉଛନ୍। ଏଦେ ପହେଲାନୁ ଅଧା ଦେଇଥିଲି, ଆଉ ଟିକେ ହେଟା 2-3 ମିନିଟ୍ ଗଲା କି ହେଟା ବାକିକେ ଫେର୍ ଦେଇଦେଲି, ହେଟା ନାଇଁ ହେଇଥିଲା ତ। ତ ଆଜକା ମୁଇଁ କହୁଥିଲି ତୁମେ ବନ, କେନ୍ତା ବନାସ ଯେ କହିକରି କହୁଥିଲି ବେଲେ ନାଇଁ, ସେମାନେ କହେଲେ ତୁମେ ବନ, ତୁମରଟା ଭଲ୍ ଲାଗ୍ସି, ତୁମେ ଭଲ୍ ବନାସ, ତୁମର ମସଲା ଠିକ୍ ପୁରା ଥିସି କହିକରି ସେମାନେ ମତେ କହୁଥିଲେ। ଆଉ ସେମାନେ ପାଉଡର ମସଲାର ୟୁଜ୍ କରସନ୍ ବେଶୀ ଆଉ ବନାସନ୍, ହେଥିଲାଗି ହେଟା ଏନ୍ତା ମସଲା ତୁମେ ବାଟଲାଟା ଦେସ ଯେ ବେଶୀ ସୁଆଦ୍ ଲାଗ୍ସି, ତୁମେ ବନ କହିକରି ହେଟା କହେଲେ ତ ବେଲେ ଠିକ୍ ଅଛେ କହେଲି। ଆଉ ଦେଖୁନ୍, ଇଟା ପିଆଜଟା ନୁହେ ହଏନ, ଆଉ ଟିକେ ଲାଲ୍ ହେବା, ତାର୍ ପରେ ଦେମି ଇଟାକେ, ମସଲା ମାନକୁ ଦେମି। ତ ଇଟା ରାନ୍ଧୁଛେଁ, 7 ବଜି ଯାଇଥିଲାନ। ଇଟା ଘଣ୍ଟେ ଲାଗ୍ବା ସବୁ ହେବାର୍କେ। ତ ଏତ୍କିରେ ଲାଡୁ ମୋର୍ ଆସିଯାଇଥିଲା। ତ ଏଟା ଦେଖୁନ୍, ଲାଡୁକେ ଏଟା ପଚରଉଥିଲି, କାଣା ଖାଇବୁ ବେଟି, ଚିକେନ୍ ଖାଇବୁ କହୁଥିଲି ବେଲେ ହେଟା ହଁ କହୁଥିଲେ, ଚିକେନ୍ ଏ କହୁଥିଲା। ଆଉ ଇଆଡ଼େ ମୋବାଇଲ୍‌କେ ଦେଖଉଥିଲି ତ ହେଟା ହାଏ କରୁଥିଲା। ତ ଚିକେନ୍ ତାର୍ ବି ଫେଭରେଟ୍ ହେଇଗଲାନ ଏଥର। ତ ଦେଖୁନ୍, ଇଆଡ଼େ ମସଲା ମୋର୍ ହେଇଗଲାନ କଷି। ଏତ୍କି ବତରେ ମୁଇଁ ଏଛେନ୍ ଏଟା ଚିକେନ୍‌କେ ଦେଇଦେମି। ତ ଦେଖୁନ୍, ଏଟା ଦେଇକରି ନିହେ ସିଝେ, ଅଧା ଏଟା ସିଝିଛେ। ଆଉ ଢାପି ଢାପି କରି ପହେଲା ସିଝାବେ। ତ ପହେଲାନୁ ମୁଇଁ ନୁନ୍ ନାଇଁ ଦିଏ, ତ ପୁରା ପାଏନ୍ ବାହାରସି। ତାର୍ ପରେ ପଛେ ଯାଇକରି ଟିକେ ନୁନ୍‌କେ ଦେସି। ପହେଲା ନୁନ୍ ଦେଲେ ହେଟା ମାନେ ତାର୍ ପାନିଟା ନାଇଁ ବାହାରିଥିବା, ନୁନ୍ ଦେଲେ ଭଲ୍ ନାଇଁ ଲାଗେ। ମୁଇଁ ତ ହେନ୍ତେ କରସି। ତ ଦେଖୁନ୍, ଏଟା ହଉଛେ, ଏଛେନ୍ ଆହୁରି ଏଟାକେ ଟାଇମ୍ ଲାଗ୍ବା ଟିକେ ସିଝବାର୍‌କେ। ତ ଇଆଡ଼େ ବସେଇ କରି ଆମେ ଗପ୍ ମାରୁଥିଲୁ ଦୁଇ ଜନେ, ତାକର୍ କାଣେ ହାନି ଲାଭ, ଆମର୍ କାଣେ ସବୁ କଥାବାର୍ତ୍ତା। କେତେ ଦିନୁ ଭେଟ୍ ପଡ଼ିଥିଲୁ ବେଲେ ଏଟା ଘାଏ ଘାଏ ଘାଣ୍ଟି ଦଉଥିଲି ଆସିକରି, ଆଉ ଘରେ ବସିକରି ହେଟା କଥାବାର୍ତ୍ତା ଲାଗୁଥିଲୁ। ତ ଦେଖୁନ୍, ଏତ୍କି ବତରା ଇଟା ବନଉଛେଁ ଇଟା। ତ ଆଜକା ଏକଦମ୍ ବେଶୀ ସୁଖା ନାଇଁ କରେ, ଟିକେ ଚୁପ୍ ଚୁପିଆ ଟାଇପ୍‌ର କର୍ମି। ତ ହେଇଗଲାନ ଚିକେନ୍ ମୋର୍ ରେଡି। ଦେଖୁନ୍, ଇଟା ଛୁଆମାନେ ବଇଛନ୍ ଖାଇବାର୍ ଲାଗି, ଚାରି ଜଣକେ ଏଟା ଦେଇଦେଲି। ଖଲି ନାଇଁ ଥାଇ ତ ହେଥିର୍ଲାଗି ଥାଲି ମାନକେ ଦେଇଦେଇଛେଁ। ଖଲି ଦନାରେ ନାଇଁ ହେଲେ, ଚିକେନ୍ ଚିକ୍‌ନା ହେଲେ ଖଲି ଦନାରେ ବେଶୀ ଲୋକ୍ ହେଲେ ଦେଇଦେଲେ ସୁବିଧା ଏ, ମଞ୍ଜା ମଞ୍ଜି ବେଶୀ ଇଏ ନାଇଁ ଲାଗେ। ତ ସରି ଯାଇଥିଲା ଠିକ୍ ଖଲିଟା, ତ ଥାଲି ମାନକେ ଦେଇଦେଇଛେଁ। ତ ଆଜକା ଏଟା ଚଟନି ବାଟି ଦେଇଥିଲି ଟମାଟରର, ଆଉ ଏଟା ଦାଏଲ୍ ଆଉ ଚିକେନ୍, ଆଉ କିଛି ନାଇଁ ବନେଇନ। ତ ଦେଖୁନ୍, ଏଟା ଖାଉଛନ୍ ଛୁଆମାନେ। ଆଉ ଲାଡୁକେ ଦେଖୁନ୍, କେନ୍ତା ଆମର୍ ଖାଉଛେ ଚିକେନ୍ ଯେ ଲାଡୁ ରାନୀ, ଆଉ ଇଆଡ଼େ ତାକେ ସୁଖା ଭାତ୍ ଖାଉଛେ ଫେର୍। ତାପରେ ଏଟା ଖାଏଲା ଚିକେନ୍‌କେ ପିସେ ଦୁଇ ପିସ୍, ଫେର୍ ଖୁଏଇଦେମି ଏଛେନ୍ ମୁଇଁ ତାକେ ଇନୁ ବସିକରି, ମାନେ ଫେର୍ ଚାପେ ଖାଇ ଖୁଆ ସାରବେ ସବୁ। ତାର୍ ପରେ ଯାଇକରି ଆମେ ବସ୍ମୁ ଚାରିଟା। ଆଜକା ଚିକେନ୍ ପାର୍ଟି ହେଉଛେ। ତ ଦେଖୁନ୍, ଲାଡୁକେ ଆମର୍ ଦେଖୁନ୍, ଏଟା ଟିଭିକେ ଚଲେଇ ଦେଇଛୁଁ, ଆଉ ଏଟା ଖାଉଛନ୍ ଛୁଆମାନେ। ଆଉ ତୁଷାର ଜବରଦସ୍ତି ଖାଉଛେ, ଆଜ୍ ଟିକେ ତାର୍ ଦେହେଁ ଭଲ୍ ନାଇଁ ଥାଇ, ତାକେ ଥଣ୍ଡା ଲାଗି ଟିକେ ଭଲ୍ ନାଇଁ ଲାଗବାର୍, ସେଥିର୍ ଲାଗି ଏଟା ଖାଉଥିଲା ଖାଇବାଟା ଜବରଦସ୍ତି। ତ ବାକି ଛୁଆମାନଙ୍କୁ ପଚରଉଥିଲି କେନ୍ତା ଲାଗୁଛେ ଚିକେନ୍, କହୁଥିଲେ ଯେ, ଚାଚୀ ବହୁତ ବଢ଼ିଆ ଲାଗୁଛେ, ଭଲ୍ ଲାଗୁଛେ କହିକରି କହୁଥିଲେ। ଆଉ ଇ ନିନି ତ ଏଟା ଭାତ୍ ଖାଇ ସାରବେ ଆଉ ଫେର୍ ମୁଇଁ ମୁଢ଼ି ବି ଖାଇମି କହୁଥିଲେ, ଚିକେନ୍ ସାଙ୍ଗେ ମୁଢ଼ି ଖାଏସନ୍। ତ ଦେଖ।